ଜୟ ମା ସମଲେଇ, ଜୟ କୋଶଲ। ଚାଲୁନ୍, ଆମର୍ ମାଟିର୍ ବୀର୍ ପୁଅ ମାଧବ ସିଂଙ୍କର ଘର୍ ଦେଖମା। ଜୟ ମା ସମଲେଇ। ଆମର୍ ମାଟିର୍ ଲଢୁଆ ପୁଅ, ଯାହାଙ୍କର ସବୁ ହତିଆର୍ ଇନ ଅଛେ, ଚାଲୁନ୍ ଦେଖମା। ଆମର୍ ମାଟିର୍ ବୀର୍ ପୁଅ, ଯାହାଙ୍କର ଏଟା ପୂଜାର କୁଟିଶାଲ୍ ଏ, ତାଙ୍କର ସବୁ ହତିଆର୍ ଇନ ଗଦା ହେଇଛେ, ଯେନ୍ତୁ କି ହଜାର ହଜାର ଇଂରେଜକେ ସେମାନେ ହାନିଛନ୍। ଇ ସବୁ ଖଣ୍ଡା ବନ୍ଧୁକ୍ ଆପଣ ଦେଖୁଛନ୍, ଇଥୁ ହଜାର ହଜାର ଇଂରେଜ ମରିଛନ୍, ତାକର୍ ରକତ୍ ଇ ଖଣ୍ଡା ପିଇଛେ। ହେଲେ ଆଏଜକା ଆମର୍ ବୀର୍କେ ସମ୍ମାନ ନି ଦେବାର୍ ଇ ଓଡ଼ିଶା ସରକାର। ଆମର୍ ବୀର୍ର ବଲିଦାନ୍କେ ବି ଭୁଲିଗଲାନ ସେ। ଆମର୍ ବୀର୍ଟା ବୀର୍ ନୁହେଁ, ତାକର୍ ବୀର୍ ବୀର୍ ଏ। ଦେଖୁନ୍, ଇଟା ସେ ମାଧବ ସିଂଙ୍କର ଖଣ୍ଡା ଏ। ହର୍ ହର୍ ମହାଦେବ। ଆଏଜକା ବି ଇନ ତାଙ୍କର୍ ପରିବାରର ଲୋକ୍ ରହୁଛନ୍। ଦେଖୁଛନ୍, କେଡ଼େ ସୁନ୍ଦର ଲାଗୁଛେ ଏରିଆଟା। କିଛି କୋଶଲ ସଂଗ୍ରାମୀ ଭାଇମାନେ ଇନକେ ବୁଲବାର୍କେ ବି ଆଇଛନ୍। ଚାଲୁନ୍, ତାହାଙ୍କୁ ପଚରାମା କାଣା କହୁଛନ୍ ଯେ। ଦାଦାକେ ତ ଚିହ୍ନିଥିବେ। ଚାଲୁନ୍, ଦାଦାଙ୍କର ମୁହଁନୁ ଶୁନମା, ଜାଗାକେ ଆସିକରି ଦାଦାକେ କେନ୍ତା ଲାଗୁଛେ ଯେ। ଜୟ ମା ସମଲେଇ, ଜୁହାର ଦାଦା। ଜୁହାର। କେନ୍ତା ଲାଗୁଛେ ଦାଦା ଜାଗାଟା? ଜାଗାଟା ବହୁତ ବଢ଼ିଆ, ଯେହେତୁ ଆମର୍ ବୀର୍ ମାଏଟ୍ ଏ, ବୀର୍ ସଂଗ୍ରାମୀ ଜାଗା ଏ, ତ ଆମର୍ ଶହୀଦ ସଂଗ୍ରାମୀମାନଙ୍କର ଜାଗା ଏ। ଏଟା ଆମର୍ ତ ପଶ୍ଚିମ ଓଡ଼ିଶାର ପୁରା ମାନେ ଐତିହାସିକ ଜାଗା ଏ, ସ୍ଥଳୀ ଏ। ତ ଇ ଜାଗାକେ ଯେନ୍ତା କଲେ ବି ଆସ୍ଲେ ବି ଆମର୍ ବୀର୍ମାନଙ୍କର୍ ସବୁ ଦେଖିକିରି ସବୁ ଇତିହାସକେ ଆମର୍ ମାନଙ୍କର୍ ବି ରୁଆଁ ତାମାନେ ଟେକରେଇ ଉଠ୍ସି, ଯେନ୍ଟାକି ଆମର୍ ସମ୍ବଲପୁରୀ ଥି ଆମେ କହେସୁଁ। ତ ଆମର୍ ବୀର୍ ଜାଗା, ଆମେ କେତେଟା ସଂଗ୍ରାମୀ ଆଜି ବୁଲି ଯାଇଥିଲୁ। ଆଉ ଏନ୍ତା ଯେଭେ ବି ଆମେ ଆମର୍ ସହେଲା ମାଏଟ୍ ଇଆଡ଼କେ ଆମେ ଯେତେବେଲେ ଘେଁସ୍ ଆଡ଼କେ ଆଏସୁଁ, ତ ସବୁବେଲେ ଇ ଜାଗାକେ ବୁଲି ଆଏସୁଁ। ପାଖାପାଖି 8 ବରଷ୍, 10 ବରଷ୍ ହେଇଗଲାନ ଆମେ ସବୁଦିନ ଇନକେ ବୁଲି ଆଏସୁଁ। ଇନୁ ବୁଲି ଆସିକିରି ତାମାନେ ସବୁ ଜିନିଷ୍ର ଇତିହାସ ବାବଦରେ ଟିକେ ଟିକେ ଆଲୋଚନା କରିକି କିଛି କିଛି ଏତ୍କା ଜାନବାର୍ ଲାଗି ଚେଷ୍ଟା କରସୁଁ, ଆଉ କିଛିଟା ଭଲ୍ ଲାଗ୍ସି। ଦାଦା, ସରକାର ବୀର୍ ଦିବସଟା ଭୁବନେଶ୍ୱରନ ବନ୍ଦ କରିଦେଲା, ଆଉ ତମର୍ ବୀର୍ ଦିବସ ତମେ ମାନ ବୋଲି କହେଲା ଆର୍ ଇନକେ ଦେଇଦେଲା ଯେ, ତମକେ କେନ୍ତା ଲାଗୁଛେ? ଇ କଥାଟା ବଢ଼ିଆ ଲାଗୁଛେ? ଯଦି ଦେଖମା ବୋଲେ ତ ଠିକ୍ ଜିନିଷ୍ ନୁହେଁ ସେ, ଯେହେତୁ ସେନ ପାଲନ୍ ହେଇ ଆସୁଥିଲା, ବର୍ତ୍ତମାନ ବି ସେନ ତାର୍ ମାନେ ହେବାର୍ କଥା। ଇନ ହେଲା ବୋଲିକରି ସେନ ବନ୍ଦ କରିନେଲେ ଠିକ୍ ନୁହେଁ ସେ। ଇଟା ମୋର୍ ହିସାବେ ଯଦି ଦେଖବାକେ ଯିମା ବୋଇଲେ ଗୁଟେ ପାତର୍ ଅନ୍ତର୍ ନୀତି ଏ। ସବୁବେଲେ ସରକାର ଏନ୍ତା ବୈମାତୃକ ମନୋଭାବ କରୁଛେ, ସେଥିର୍ ଲାଗି କୋଶଲ ଷ୍ଟେଟ୍, କୋଶଲ ଷ୍ଟେଟ୍ ବୋଲି ବହୁତ ଲୋକ୍ କହୁଛନ୍। ତମର୍ ମତରେ କାଣା ଦାଦା? କୋଶଲ ଷ୍ଟେଟ୍ ତ ହେବା ହିଁ ହେବା, ସେଥିର୍ ଲାଗି ବୋଲି ଲୋକ୍ କହୁଛନ୍। ବାକି ରହେଲା କଥା କିଛିଟା ଇଆଡ଼୍ ସିଆଡ଼୍ ଲୋକର୍ ଲାଗି ଯେନ୍ ଇଆଡ଼୍ ସିଆଡ଼୍ ହଉଛେ, ସେ ଜିନିଷ୍ କିଛି ଦିନ୍ ପରେ ପୁରା କ୍ଲିୟର୍ ହେଇଗଲେ କୋଶଲ ଷ୍ଟେଟ୍କେ ଆର୍ ବେଶୀ ଦିନ୍ ନାଇଁ ଲାଗେ। ଜୟ ମା ସମଲେଇ, ଜୁହାର ଦାଦା। ଜୁହାର, ଜୟ କୋଶଲ, ଜୟ ମା ସମଲେଇ। ଜୟ ମା ସମଲେଇ, ଜୟ କୋଶଲ। ଦାଦା, ଜାଗାଟା କେନ୍ତା ଲାଗୁଛେ? ବୀର୍ ମାଏଟ୍ ନିକେ ହେଲେ ନିଜକେ ବି ବୀର୍ ମତଲ୍ ଲାଗ୍ସି। ଆମର୍ ଇ ଅଞ୍ଚଳର ହେ ବୋଲି ମତେ, ଇ ଘାଁସ ଅଞ୍ଚଳର ହେ ବୋଲି ମତେ ବି ନିଜକେ ବି ଗର୍ବ ଲାଗ୍ସି। ରାଜ୍ୟ ଶହୀଦ ଦିବସ ପାଳନ ହଉଥିଲା ଭୁବନେଶ୍ୱରରେ। ରାଜ୍ୟସ୍ତରୀୟ ଶହୀଦ ଦିବସ ଘାଁସରେ କରବ ବୋଇଲେ। ଠିକ୍ ଅଛେ, ଘାଁସରେ ରାଜ୍ୟସ୍ତରୀୟ ଶହୀଦ ଦିବସ ହେବା, କିନ୍ତୁ ସେ ଜାଗାରେ ଯେନ୍ ବନ୍ଦ କରି ଦିଆଗଲା, ଇଟା ହଉଛେ ଭୁଲ୍। ଇଟା ପାତର ଅନ୍ତରେ ବୈମାତୃକ ମନୋଭାବ। ଇଥିର୍ ଲାଗି ସବୁବେଲେ ଆନ୍ଦୋଳନ ସବୁବେଲେ ଜାରି ଅଛେ। କୋଶଲ ଷ୍ଟେଟ୍ ଦରକାର। ଏମାନେ ସବୁବେଲେ ବୈମାତୃକ ମନୋଭାବ କରୁଛନ୍ ଆଉ କରୁଥିବେ। ଆମର୍ କୋଶଲ ନି ହେବାର୍ ତକ୍ ଏମାନେ ସବୁବେଲେ ଆମର୍ ଇ ଅତ୍ୟାଚାର କରୁଥିବେ। ଶହୀଦ ମାଧବ ସିଂ, ହଟେ ସିଂ, କୁଞ୍ଜଲ ସିଂ, ମୟୂରୀ ସିଂ, ବୈରୀ ସିଂ। ଆଉ ଗୁଟେ ସେ କହେବାଟେ କହୁଛେଁ, ସବୁ ଜାଗାରେ ଶହୀଦ ମାନଙ୍କର ବଡ଼ ବଡ଼ ଜିନିଷ୍ ମାନେ ତାକର୍ ପୂର୍ବ ଓଡ଼ିଶାରେ ତିଆର୍ ହେଇସାରିଛେ। ତାକର୍ ଜୁଏଁ ଯେନ୍ଟା ଥିଲେ, ମାଧବ ସିଂର ଜୁଏଁ ନାରାୟଣ ସିଂ, ସେ ଅଛନ୍ ରାୟପୁରରେ। ତାକର୍ ନାଁରେ ସ୍ପେଶାଲ୍ ଗୁଟେ ଛକ୍ଟେ ତିଆର୍ ହେଇଛେ। ସେ ଜାଗାରେ ଗୁଟେ ତାକର୍ ନାଁରେ ବଡ଼ ଷ୍ଟାଡିୟମଟେ ତିଆର୍ ହେଇପାରଲା। କିନ୍ତୁ ଇନ ଶହୀଦ ଗୁଟେ ଘରେ ଚାରିଟା ପାଞ୍ଚଟା ଇନ ଶହୀଦ ହେଇଛନ୍ ଗୁଟେ ଘରେ, ତାକର୍ ନାଁରେ କିଛି ତାମାନେ ଇ ପୂର୍ବ ଓଡ଼ିଶାର ଇ ବୈମାତୃକ ମନୋଭାବ ଯେନ୍ ଅଛେ, ଇମାନେ ଇ ଆମର୍ ଶହୀଦ ମାନଙ୍କର୍ ନାଁକେ ଲିଭାବାର୍ ଲାଗି ତାକର୍ ନାଁରେ କିଛି ବି ଆଏଜ୍ ଦିନ ତକ୍ ନାଇଁ କରେ। ଆପଣମାନେ ଶୁନଲେ ମାଟିର୍ ଇତିହାସ କାଣା ଥିଲା ଯେ, ଆର୍ ଆମର୍ ମାଟିର୍ ବୀର୍କେ ଓଡ଼ିଶା ସରକାର କେତେ ଇଜ୍ଜତ ଦଉଛେ ଯେ ଆପଣମାନେ ବୁଝଲେନ। ଆପଣମାନେ ଚେତୁନ୍, ଜାଗୁନ୍। ଆମେ ଯେବ୍ ଯାଏ କୋଶଲ ନି ବନାମା, ଆମକେ ଇଜ୍ଜତ ନାଇଁ ମିଲେ। ସବୁବେଲେ ଆମକେ ଏନ୍ତା ବୈମାତୃକ ମନୋଭାବ କରୁଥିବା ସରକାର। ଜୟ ମା ସମଲେଇ, ଜୟ କୋଶଲ। କୋଶଲ ମାଟିର୍ ବୀର୍ ପୁଅମାନେ ବି ବୀର୍ ନିକେ ଭେଟ୍ ପଡ଼ବାର୍ କେ ଆଇଛନ୍। ଆସୁନ୍ ପଦ୍ମଶ୍ରୀ ହଲଧର ନାଗ ଆଜ୍ଞାଙ୍କର୍ ଘର୍ ଦେଖମା, ଯେନ୍ଟା ତାଙ୍କର୍ କୁଟୀର କୁହାଯାଏସି, ଯେନୁ ଆଜ୍ଞା କବିତାମାନେ ଲେଖସନ୍। ଲୋକ୍ ଗୁଟେ କାଣା ପାଇଗଲେ କେତେ ମହାନ୍ ଏ ବୋଲି ଦେଖେଇ ହେସନ୍। ଆପଣ ଆଜ୍ଞାଙ୍କର୍ ସବୁ ଦେଖୁନ୍, କେନ୍ତା ପଡ଼ିଛେ ସବୁଆଡ଼େ। ଆଜ୍ଞା ଏତେ ଜାଗାନ ସମ୍ମାନିତ ହେଲା ପରେ ବି ଆଜି ଆଜ୍ଞାଙ୍କର ମନେ ଟିକେ ଗର୍ବ ନାଇନ। ଆମର୍ ଭାଷାକେ ସବୁବେଲେ ସେମାନେ ଗାଲି ଦେସନ୍, କହେସନ୍ ଯେ ଆମର୍ ଭାଷା ବୁନେଟା ନୁହେଁସେ। ହେଲେ ଆମର୍ ଭାଷାକେ ଏତ୍କିଟେ ପ୍ରାଇଜ୍ କେନ୍ତା କରି ମିଲଲା, ଏତ୍କିଟେ ଜାଗାନ କେନ୍ତା କରି ସମ୍ମାନିତ କଲେ? ଇ ସବୁ ସତ୍ କଥା ଯେତେବେଲେ ସେମାନେ ଜାନି ପଉଛନ୍, ତାହାକୁ ଡର୍ ଲାଗୁଛେ। କୋଶଲ୍ ବନିଯିବା ଆର୍ ଆମେ ଭୁକେ ମର୍ମା ମର୍ମା ଭଳିଆ ଲାଗୁଥିବା। ହେଥିର୍ ଲାଗି ଡର୍ହେ ସେମାନେ ଆମର୍ ଭାଷାକେ କି ଆମର୍ ମାଟିର୍ ଯେନ୍ ବୀର୍ମାନେ ଅଛନ୍, ଆମର୍ ମାଟିର୍ ଯେତ୍କି ବି ଜିନିଷ୍ ଅଛେ, ସବୁକେ ସେମାନେ ଲୁକାବାର୍କେ ଚେଷ୍ଟା କରସନ୍। ତାଙ୍କର୍ ସାଧନା କୋଠରୀର୍ ଆଗ୍‌ଡ଼େ ଆଗ୍‌ଡ଼େ ମା ଦକ୍ଷିଣ କାଳୀଙ୍କର୍ ମନ୍ଦିର୍ ଅଛେ। କେବେ ଦିନେ ତାକର ହାତର ଖାନା ଖାଇମୁ। ହେଲା। ମୋଦି ବାବୁ ତ ମାଛ ମାଂସ ନାଇଁ ଖାନ୍। ଆଜ୍ଞା ତ ଘରେ ନାଇନ, ଗୁଟେ ପ୍ରୋଗ୍ରାମ୍ ଯାଇଛନ୍। ଚାଲୁନ୍ ଯିମା, ଫିର୍ କେବେ ଆଜ୍ଞାଙ୍କୁ ଭେଟ୍ମା। ଜୟ ମା ସମଲେଇ, ଜୟ କୋଶଲ। ଏନ୍ତା ଐତିହାସିକ୍ ଜିନିଷ୍, ମନ୍ଦିର୍, ଆମର୍ ମାଟିର୍ ଜିନିଷ୍ ଜାନବାର୍ ଲାଗି ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍ ଆଣ୍ଡ ଲାଇକ୍ କରୁନ୍। ଜୟ ମା ସମଲେଇ, ଜୟ କୋଶଲ।